ହ୍ୟାଲୋ, ହାଏ, ନମସ୍କାର, welcome to my YouTube channel. ଆଜ୍ଞାମାନେ, ଆପଣମାନଙ୍କର ଲାଗି ଆଜ୍ ଗୁଟେ ନୂଆ ଭିଡିଓଟେ ନେଇ ଆସିଛେଁ, ଯେନ୍ଥିରେ କି ଆପଣଙ୍କର ଘରେ ବୁଢ଼ା ବୁଢ଼ୀ ଥିବେ, ଆଉ ଯେନ୍ ବିଧବା ମହିଳାମାନେ ବି ଯେନ୍ ଅଛନ୍, ତାଙ୍କର୍ ଲାଗି ସେମାନେ ଯେନ୍ ପେନସନ୍ଟା ପାଉଛନ୍, ତାକର୍ ହିଷ୍ଟ୍ରିକେ ଯାଇକରି, ୱେବସାଇଟ୍କେ ଯାଇକରି ତାକର୍ ହିଷ୍ଟ୍ରି ଦେଖମା। ସେମାନେ ଯେନ୍ ପେମେଣ୍ଟ ପାଉଛନ୍, ମାସକେ ମାସ ପାଉଛନ୍, ୟା ଫିର୍ ତାକର୍ ପେମେଣ୍ଟ ପେଣ୍ଡିଂ ଅଛେ, ୟା ତାକର୍ ଯେନ୍ ଭତ୍ତା କାର୍ଡଟା ସେଟା ଆକ୍ଟିଭ୍ ଅଛେ କି ନନ୍ ଆକ୍ଟିଭ୍ ଅଛେ, ରିଜେକ୍ଟ ହେଇଛେ, କାଣା, ଏ ସବୁ ବିଷୟରେ ଆଲୋଚନା କର୍ମା। ଆସୁନ୍, ଆମେ ୱେବସାଇଟ୍କେ ଯାଇକରି ସ୍କ୍ରିନ୍ ଓପନ୍ କରିକି ଆମେ ଦେଖମା। ଆସୁନ୍, ଗେଟ୍ ଷ୍ଟାର୍ଟ ମାଇ ଭିଡିଓ। ଆସୁନ୍ ଆଜ୍ଞାମାନେ, ଡାଇରେକ୍ଟ ଆମେ ୱେବସାଇଟ୍କେ ଯିମା। ୱେବସାଇଟ୍କେ ଆସିଗଲି। ଦେଖୁନ୍, ଇ ଜାଗାରେ ତାର୍ ମାନେ ଆମକୁ ଲେଖବାର୍ ପଡ଼ବା NSAP ଲେଖିକରି ଆମେ ସର୍ଚ୍ଚ କର୍ମା। ସର୍ଚ୍ଚ କରି ସାରଲା ପରେ ଦେଖୁନ୍, ଉପରେ ଯେନ୍ ଗୁଟେ ଅଛେ NSAP, ଇ ଜାଗାରେ ଆମେ କ୍ଲିକ୍ କର୍ମା। ଲେଫ୍ଟ ସାଇଡ଼୍ରେ ଯେନ୍ ଦେଖୁଛେ, ଦେଖୁନ୍, କ୍ଲିକ୍ କରି ସାରଲା ଉତାରୁ ଆପଣ ଡାଇରେକ୍ଟ ୱେବସାଇଟ୍କେ ପଲେଇ ଆସବେ। ତାପରେ ଇ ଜାଗାରେ ଗୁଟେ ପପ୍ ଅପ୍ଟେ ମିଲବା, ଇ ଜାଗାରେ କ୍ଲୋଜ୍ କରିଦେଲେ ସେଟା ହଟିଯିବା। ହଟି ସାରଲା ଉତାରୁ ଦେଖୁନ୍, ଉପରେ 3 ନମ୍ବରରେ ରିପୋର୍ଟ ଅପସନ୍ଟା ଅଛେ। 3 ନମ୍ବରରେ ଦେଖୁନ୍, ଗୁଟେ ଘରର ଅପସନ୍ଟେ ଅଛେ, ଆଇକନ୍ଟେ ଅଛେ, ତାରପରେ ଏବାଉଟ୍ ଅଛେ, ତାପରେ ଗାଇଡ଼ଲାଇନ୍ସ, ତାପରେ ରିପୋର୍ଟ। ରିପୋର୍ଟକେ ଆମେ କ୍ଲିକ୍ କର୍ମା। ରିପୋର୍ଟକେ ଆମେ କ୍ଲିକ୍ କଲା ପରେ ଦେଖୁନ୍, ଇ ଜାଗାରେ ରିପୋର୍ଟ, ଲିଷ୍ଟ ଅଫ୍ ରିପୋର୍ଟର ଅପସନ୍ ପଲେଇ ଆଉଛେ। ତାରପରେ 1ରେ ନ୍ୟାସନାଲ୍ ଡ୍ୟାସବୋର୍ଡ଼ ଅଛେ, 2ରେ ଆମର ଡ୍ୟାସବୋର୍ଡ଼, 2 ନମ୍ବର ଡ୍ୟାସବୋର୍ଡ଼ ଅଛେ, 3 ନମ୍ବର ଯେନ୍ଟା ଆମର ଷ୍ଟେଟ୍ ଡ୍ୟାସବୋର୍ଡ଼ ଅଛେ। ଆମେ ଫିଲହାଲ ଯେନ୍ ବୁଢ଼ା ବୁଢ଼ୀ ମାନଙ୍କର ବାର୍ଦ୍ଧକ୍ୟ ଭତ୍ତାର ଯେନ୍ ଲିଷ୍ଟ, ତାକର୍ ଷ୍ଟାଟସ୍ ହିଷ୍ଟ୍ରି ଯେନ୍ ଦେଖବାର୍ ଚାହୁଁଛୁଁ, ସେଥିର୍ ଲାଗି କରି ଆମେ 3 ନମ୍ବରକେ ହିଁ ସିଲେକ୍ଟ କର୍ମା। 3 ନମ୍ବରକେ ଫିଲହାଲ ମୁଇଁ କ୍ଲିକ୍ କରିଦଉଛେ। ଆପଣମାନେ ଦେଖିପାରୁଥିବେ, ମୁଇଁ କ୍ଲିକ୍ କରିସାରିଲିନ। ତାରପରେ ଓପନ୍ ହେଇଗଲା ସାଇଟ୍ ଆମର ଏଇଟା। ତାପରେ ଷ୍ଟେଟ୍ ଡ୍ୟାସବୋର୍ଡ଼ ଯେନ୍ ଅଛେ, ଆପଣ ଯେନ୍ ଷ୍ଟେଟ୍କେ ସିଲେକ୍ଟ କରିବେ ପହଲା, ସିଲେକ୍ଟ ଷ୍ଟେଟ୍। ଆପଣ କେନ୍ ଷ୍ଟେଟ୍ର, ସେ ଷ୍ଟେଟ୍କେ ଆପଣ ସିଲେକ୍ଟ କରିବେ। ଆପଣ ଯଦି ଓଡ଼ିଶା ବାହାରେ ଦେଖୁଛନ୍ କି ଓଡ଼ିଶା ବାହାରେ ଯାଇକରି ରହୁଛନ୍ ବୋଇଲେ ବି ସିଆଡ଼େ ଯେନ୍ ଷ୍ଟେଟ୍ ରହୁଥିବେ, ସେ ଷ୍ଟେଟ୍କେ ଆପଣ ସିଲେକ୍ଟ କରିପାରବେ। ମୁଇଁ ଫିଲହାଲ ଓଡ଼ିଶାର, ଓଡ଼ିଶା ହିଁ ରହେସି। ଫିଲହାଲ ଓଡ଼ିଶା ମୁଇଁ ସିଲେକ୍ଟ କରିଦଉଛେ, ଓଡ଼ିଶାର ଦେଖବାର୍ ହିଁ ଚାହୁଁଛେ ମୁଇଁ। ତାରପରେ ଦେଖୁନ୍, ତଲେ ବୋଥ୍ ଅଛେ, ବୋଥ୍ ଅପସନ୍କେ ବି କ୍ଲିକ୍ କରିବେ। ଆମେ ରୁରାଲ୍ ଏରିଆ ବିଲଙ୍ଗ କରସୁଁ, ଆମେ ରୁରାଲ୍ ଏରିଆ ହିଁ ରହେସୁଁ, ତ ମୁଇଁ ରୁରାଲ୍କେ ହିଁ କ୍ଲିକ୍ କରମି। ରୁରାଲ୍ ଅପସନ୍ ଦେଇ ସାରଲା ଉତାରୁ ତାରପରେ ଦେଖୁନ୍, ଅଲ୍ ସେଣ୍ଟ୍ରାଲ୍ ସ୍କିମ୍ ଅଛେ ଉପରେ। ତାରପରେ 2 ନମ୍ବର ହେଲା ଏଣ୍ଟର ଗ୍ରିଭାନ୍ସ କୋଡ୍। ଆପଣମାନଙ୍କର ସ୍କ୍ରିନ୍ରେ ଲେଫ୍ଟ ସାଇଡ଼୍ ଦେଖୁନ୍, ଲାଲ କଲର୍ର ଦୁଇଟା ଆଉ କଲା କଲର୍ର ତିନିଟା ଶୋ କରୁଛେ, ଯେନ୍ଟା କି କୋଡ୍ ଏଟା। ଆମେ ଏଇ କୋଡ୍ ଏଇ ଜାଗାକେ ଟାଇପ୍ କରିଦେମା। ପହଲା କୋଡ୍ ଅଛି, ଏଇଟା ସ୍ମଲ୍ ଲେଟର୍ ଅଛି, KE, ତାପରେ 84P। ଏଇଟା ଦେଲା ଉତାରୁ ମୁଇଁ ଡାଇରେକ୍ଟ ସ୍କ୍ରିନ୍କେ ଟିକେ ଟଚ୍ କରିମି ବୋଇଲେ ଏଟା ହଟିଯିବା। ହଟି ସାରଲା ଉତାରୁ ମୁଇଁ ସବମିଟ୍ କ୍ଲିକ୍ କରିମି। ସବମିଟ୍ କରିଦେଲି। ଦେଖୁନ୍, ସବମିଟ୍ କରିସାରଲା ପରେ ତାରପରେ ବୋଲଛେ କି ଏଇଟା ଦେଖୁନ୍ ଆଜ୍ଞା, ଆକ୍ଚୁଆଲି ଡ୍ୟାସବୋର୍ଡ଼ ମୋର ଖୁଲି ଯାଇଛେ, ଓପନ୍ ହେଇଯାଇଛେ। ଆପଣ ଟିକେ ସ୍କ୍ରଲ୍ କରିକରି, ସ୍କ୍ରୋଲ୍ କରିକରି ଉପରେ କରିପାରବେ। ଉପରକେ ସ୍କ୍ରୋଲ୍ କଲା ପରେ ଦେଖୁନ୍, ମୁଇଁ ଆମର ଯେନ୍ଟା କି ତାର୍ ମାନେ ଡିଷ୍ଟ୍ରିକ୍ଟ ଇ ଜାଗାରେ ଦିଅ ବୋଲଛେ, ତୁମର କେନ୍ ଡିଷ୍ଟ୍ରିକ୍ଟର ଆପଣ ଯେ ହେ ଡିଷ୍ଟ୍ରିକ୍ଟକେ ଆପଣ ଇ ଜାଗାରେ ସିଲେକ୍ଟ କରବେ। ମୁଇଁ ଫିଲହାଲ ସୋନପୁର ଡିଷ୍ଟ୍ରିକ୍ଟର ଆଏ, ତ ସୋନପୁର ଡିଷ୍ଟ୍ରିକ୍ଟକେ ହିଁ ମୁଇଁ ମୋର୍ କ୍ଲିକ୍ କରିନଉଛେ। ସୋନପୁର ଡିଷ୍ଟ୍ରିକ୍ଟକେ କ୍ଲିକ୍ କଲା ଉତାରୁ ଦେଖୁନ୍, ଡାଇରେକ୍ଟ ନେଟ୍ ଫଟ ଫାଟ ଚଲି ଯାଉଛେ। ତାରପରେ ଦେଖୁନ୍, ରୁରାଲ୍ ଏରିଆ ଏଇଟା ତ ସବୁ ସିଲେକ୍ଟ ହେଇ ଅଲରେଡ଼ି। ତାରପରେ ଟିକେ ଉପରକେ ସ୍କ୍ରୋଲ୍ କରବେ। ଉପରକେ ସ୍କ୍ରୋଲ୍ କରି ସାରଲା ପରେ ଦେଖୁନ୍, ଆପଣଙ୍କର ଯେନ୍ଟା କି ହେଟା ସବ୍ ଡିଷ୍ଟ୍ରିକ୍ଟ ମାଗୁଛେ। ସବ୍ ଡିଷ୍ଟ୍ରିକ୍ଟ କେନ୍ଟା ଆପଣଙ୍କର ଯେନ୍ଟା ହେଇଥିବା ସବ୍ ଡିଷ୍ଟ୍ରିକ୍ଟ କିମ୍ବା ବ୍ଲକ୍ ହେ। ଆମର ଫିଲହାଲ ଡୁଙ୍ଗରିପାଲି ସବ୍ ଡିଷ୍ଟ୍ରିକ୍ଟ ହେ, ତ ସବ୍ ଡିଷ୍ଟ୍ରିକ୍ଟକେ ମୁଇଁ ସିଲେକ୍ଟ କରିଦେଲି ଡୁଙ୍ଗରିପାଲି। ଡୁଙ୍ଗରିପାଲି ସିଲେକ୍ଟ କଲା ଉତାରୁ ଦେଖୁନ୍, ଏଇ ଜାଗାରେ ଫେର୍ ସ୍କ୍ରୋଲ୍ କରବେ ଉପରକେ, ତାର୍ ମାନେ ଘସବେ। ଉପରେ ଘସବେ, ଏଇ ଜାଗାରେ ତାର୍ ମାନେ ଗ୍ରାମ ପଞ୍ଚାୟତ ୱାର୍ଡ଼ ମାଗୁଛେ। ଦେଖୁନ୍, ଆପଣ କେନ୍ ପଞ୍ଚାୟତର, କେନ୍ ଗ୍ରାମ ପଞ୍ଚାୟତର ଇଏ, ସେ ପଞ୍ଚାୟତକେ ଆପଣ ଏଇ ଜାଗାରେ ସିଲେକ୍ଟ କରବେ। ଦେଖୁନ୍, ଫିଲହାଲ ମୁଇଁ ଲିମ୍ବାନୀ ପଞ୍ଚାୟତର ଆଏ, ଲିମ୍ବାନୀ ପଞ୍ଚାୟତକେ ହିଁ ମୁଇଁ କ୍ଲିକ୍ କରିଦେବି। ଆମର ଲିମ୍ବାନୀ ପଞ୍ଚାୟତ ଟିକେ ତଲେ ଅଛେ। ତ ଦେଖୁନ୍, ଲିମ୍ବାନୀ ପଞ୍ଚାୟତଟା ହେଲା, ମୁଇଁ ଇନକେ କ୍ଲିକ୍ କରିନେଲା ଉତାରୁ ତାରପରେ ଫେର୍ ନେକ୍ସଟ ଅପସନ୍କେ ଆମେ ପଲେଇ ଆଲା। ନେକ୍ସଟ ଅପସନ୍କେ ପଲେଇ ଆଲା ପରେ ଦେଖୁନ୍, ସ୍କ୍ରୋଲ୍ କରବେ ଫେର୍ ଉପରକେ। ଉପରକେ ସ୍କ୍ରୋଲ୍ କରି ସାରଲା ପରେ ଏଇ ଜାଗାରେ ପୁରା ଆପଣଙ୍କର ଯେନ୍ଟା କି ସେକ୍ସନ୍ ଅର୍ଡ଼ର ନମ୍ବର, ତାରପରେ beneficiary name, father name and father name, husband name ଅଛେ, ଏଜ୍, ଜେଣ୍ଡର, ସ୍କିମ୍, ଏଟା ସବୁ ତାର ବହୁତ ସାରା ଜିନିଷ ତାର ଅପସନ୍ ଏଇ ଜାଗାରେ ଦେଇଦେଇଛେ। ଆପଣ ସ୍କ୍ରୋଲ୍ କରି କରି ଆପଣଙ୍କର ଯେନ୍ଟା ବି ଆପଣଙ୍କର ନାଁ, ସେ ଜାଗାରେ ଆପଣ କ୍ଲିକ୍ କରି କରି ଦେଖୁନ୍, ଏ ଯେନ୍ ଅଛେ ସେକ୍ସନ୍ ଅର୍ଡ଼ର ନମ୍ବର, ଯେନ୍ଟା କି ଆପଣଙ୍କର ଖାତା, ଯେନ୍ଟା କି ଆପଣଙ୍କର ଯେନ୍ ପେନସନ୍ ଖାତା ହେ, ପେନସନ୍ ଖାତାରେ ଦିଆ ହେଇଥିସି, ହେନ ବି ଦେଖିପାରବେ ଆପଣ। କିନ୍ତୁ ସେ ଜାଗାରେ ଆପଣ ଡାଇରେକ୍ଟ ଇଏ କରିପାରନ୍, କିନ୍ତୁ ଅନଲାଇନ୍ ଯେନ୍ ଦେଖଉଛେ, ଏ ଜାଗାରେ ଡାଇରେକ୍ଟ କ୍ଲିକ୍ କରି କରି ଆପଣ ଆପଣଙ୍କର ଡିଷ୍ଟ୍ରିକ୍ଟ ଦେଖିପାରବେ। ଫିଲହାଲ ମୁଇଁ ଯେନ୍ଟା ଗୁଟେ କ୍ଲିକ୍ କରିଦଉଛେ। ମୁଇଁ ଫିଲହାଲ କ୍ଲିକ୍ କଲି ରୀତା ମହାନନ୍ଦର। ଦେଖୁନ୍, ମୁଇଁ ଫିଲହାଲ କ୍ଲିକ୍ କରିଦଉଛେ। କ୍ଲିକ୍ କଲା ଉତାରୁ ଦେଖୁନ୍, ରୀତା ମହାନନ୍ଦ ଯେନ୍ ଯେତେ ଭତ୍ତା ପାଉଛନ୍, ଜାଣା ପାଉଛନ୍, ତାକର ହିଷ୍ଟ୍ରି ପୁରା ଏଇ ଜାଗାରେ ପୁରା ଦେଖୁନ୍, ପୁରା ପଲେଇ ଆସ୍ବା। ଦେଖୁନ୍, ଟିକେ ଉପରକେ ସ୍କ୍ରୋଲ୍ କରିଦେବେ। ସ୍କ୍ରୋଲ୍ କରିସାରଲା ପରେ ଦେଖୁନ୍, ବେନିଫିସିଆରୀ ନେମ୍, ବେନିଫିସିଆରୀ ନେମ୍ ଇ ଜାଗାରେ ଆଉଛେ, ସେକ୍ସନ୍ ଅର୍ଡ଼ର ID number, ତାପରେ ଷ୍ଟାଟସ୍ରେ ଦେଖୁନ୍ ଆକ୍ଟିଭ୍ ଅଛେ, ତାକର କାର୍ଡ଼ଟା ସେମାନେ ପଇସା ପାଉଛନ୍। ଫାଦର ନେମ୍, ହଜବେଣ୍ଡ ନେମ୍ ଇ ଜାଗାରେ ଅଛେ ରତନ, ତାଙ୍କର ହଜବେଣ୍ଡ ନାଁ, ତାଙ୍କର ରତନ କିମ୍ବା ଫାଦର ହେଇଥିବେ ସେ ହଜବେଣ୍ଡ ଯେନ୍ ତାଙ୍କର ରତନ, ତାଙ୍କର ନାଁ, ସେ ତାଙ୍କର ନାଁଟା ଅଛେ ଇ ଜାଗାରେ। ତାଙ୍କର ଏଜ୍ ଅଛେ ଇ ଜାଗାରେ ଦେଖୁନ୍। ତାପରେ ତାଙ୍କର ଆଡ୍ରେସ୍, ପୁରା ଆଡ୍ରେସ୍ ଆମେ ଫିଲ୍ଅପ୍ କଲା ବେଳକେ ଦେଇଥିଲା, ସେଇଟା ଆଡ୍ରେସ୍ ପୁରା ଇ ଜାଗାରେ ଶୋ କରୁଛେ। ତାପରେ ସେମାନେ ମେଲ୍ କି ଫିମେଲ୍ ସେଟା ବି ଶୋ କରୁଛେ, ଦେଖୁନ୍ ସେମାନେ ଫିମେଲ୍ ଆନ୍। ଇ ଜାଗାରେ ଦେଖୁନ୍, ଲାଷ୍ଟ ପେନସନ୍ ମନ୍ଥ ଫେବୃଆରୀ 2024ରେ ଏମାନେ ପାଇସାଇଲେନ। ତାର୍ ମାନେ ୟାନି କି ଫେବୃଆରୀ ମାସରେ ଯେନ୍ ପଇସା ପାଇବାର ଥିଲା ପେନସନ୍ଟା, ସେମାନେ ଅଲରେଡ଼ି ସେମାନେ ପାଇସାଇଲେନ। ସେଥିର୍ ଲାଗି ଇ ଜାଗାରେ ଦେଖୁନ୍, ପାଇସାଇଲେନ ବୋଲିକରି ଲାଷ୍ଟ ପେନସନ୍ ମନ୍ଥ ଫେବୃଆରୀ 2024 ଇ ଜାଗାରେ ଶୋ କରୁଛେ। ଆପଣମାନେ ଏନ୍ତି କରି ତାର୍ ମାନେ ସବୁ ଜିନିଷ୍କେ ଦେଖିପାରବେ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଅର୍ ବେଲ୍ ଆଇକନ୍କେ ଦବେଇକି ରଖୁନ୍, ତାକି ନେକ୍ସଟ ଟାଇମ୍ ଯେନ୍ ମୁଇଁ ଗୁଟେ ନୂଆ ଭିଡ଼ିଓ ଫେର୍ ଗୁଟେ ଯେନ୍ ଅପଲୋଡ଼ କରମି, ଆପଣମାନଙ୍କର ମୋବାଇଲକେ ଟପ୍ କଲା ପଲେଇ ଆସ୍ବା, ଯେନ୍ଟାକି ଆପଣମାନେ ବିନା ସର୍ଚ୍ଚ କରିକି ବି ମୋର୍ ଭିଡ଼ିଓଟା ଆପଣ ଦେଖିପାରବେ। ଆର୍ ଏନ୍ତା ତାର୍ ମାନେ ଟେକ୍ନୋଲୋଜି, ସ୍ମାର୍ଟ, ଟ୍ୟାଲେଣ୍ଟ ଭିଡ଼ିଓ ମାନେ ଆପଣ ପାଇପାରବେ, ଯେନ୍ ଆପଣମାନେ ଯେନ୍ ଦୁସରା ଲୋକେ ମନ୍ ଧରିକରି ଯେନ୍ କହୁଛନ୍, "ଭାଇ, ମୋର୍ ଲିଷ୍ଟ ଟିକେ ଚେକ୍ କରିଦେ, ମୋର୍ ପଇସା ପଡ଼ଲାନ ଟିକେ ଚେକ୍ କରିଦେ", ଇ ଜିନିଷ୍ ମାନେ ଆପଣମାନେ ନାଇଁ କହୁଥିବାର କଥା ଅଲଗା ଲୋକ୍। କେନ୍ତା ବଏଲେ ଆଜକାଲି ତ ସ୍ମାର୍ଟ ଦୁନିଆ ହେଇଗଲାନ, ଟେକ୍ନୋଲୋଜି ବାହାରି ଗଲାନ, ସମସ୍ତେ ତ ସମାନ, ମାନେ କିଏ କାହାକେ ଖୁଚା ନାଇନ, ସବେ ପାଠ ପଢ଼ିଛନ୍, ସବେ ଜାନୁଛନ୍। ଆପଣମାନଙ୍କର ପାସେ ବି ବଡ଼ ବଡ଼ ଫୋନ୍, ସ୍ମାର୍ଟ ଫୋନ୍ ମାନେ ଅଛେ। କାଁ ହେଲା ଇ ଜଣକେ ମନ୍ ଧରବେ, ପଇସା ଖର୍ଚ୍ଚା କରବେ ଆପଣମାନେ? ସେଥିର୍ ଲାଗି ଇଟା ଗୁଟେ ମୋର୍ ଇରାଦା ଏ କି ଇ ମାଧ୍ୟମରେ ଲୋକକୁ ମୁଇଁ ଗୁଟେ ମେସେଜ୍ ଦେଇପାରମି ଆର୍ ଲୋକକୁ ଶିକ୍ଷା ଦେଇପାରମି। ସେଥିର୍ ଲାଗି ଆଜ୍ଞା ଇଟା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଏ, ଯେନ୍ଟାକି ଆମର ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ହଉଛେ PM smart service YouTube channel. ନମସ୍କାର, ଜୟ ହିନ୍ଦ, ବନ୍ଦେ ମାତରମ୍। ରଖୁଛେଁ ଆଜ୍ଞା ମାନେ।